ତାକେ ଭଲ୍ ପାଇକିରି ମୋର୍ ଭୁଲ୍ ହେଇଗଲା। ତାକେ ଟ୍ରାକ୍ଟର୍ ଆଣତେ ଯାଇଥିଲି, କେନାଲ୍ ଆଡ଼ରେ ରହିକିରି ତାକେ ଫୋନ୍ଟା କଲି, ବେ ଆଇ କେନାଲ୍ ଆଡ଼ିକେ ଆର୍ ପାଡ଼େ ବାଇଠୁ ନାମା। କହେଲା, ମୁଇଁ ରାତିକେ ଡରେ। ମୁଇଁ କହେଲି, ସାର୍, ମୁଇଁ ଆର୍ କି ବା କରବି? ମୁଇଁ କହେଲି, ମୁଇଁ ଏଠୁ ଚାଲି ଚାଲିକିରି ଯିବି। ଟ୍ରାକ୍ଟର୍ ନେଇଗଲେ ତ ଗାଁ ସାରା ଲୋକ୍ ଉଠିଯିବେ, ଧଡ଼୍ ଧାଡ଼୍ ମଡ଼୍ ମାଡ଼୍ ଶୁଣିକିନା। ଆର୍ ଦେଇକିନା ମୋର୍ ତ ରେଣୁ ବିଛା ଏଗାକେ ସାପ୍ ବେଙ୍ଗକେ ମୋର୍ ରାତିରେ ବଡ଼େ ଡର୍। ଚାଲି ଚାଲିକି ଯାଇତି, ଗଲି ଟ୍ରାକ୍ଟର୍ ନେଇ। ଗାଁ ସାରା ଲୋକ୍ କେଜାଣି ଉଠି ଯାଇଥିନେ। ଯେତେବେଳେ ତାକେ ନେଇକିରି ଠିକ୍ ବାହାରୁଛେଁ, ଭାଇରେ, କି ନୋକ୍ ବାହାରି ଆଇନି ତ ସବୁ କିଆଣୁ ତାର ଯେମିତି କେଜାଣି ମକେ ଜଗି ରହିଥିନେ ସବୁ। ବାହାରି ଆସିକିରି କହୁଛନ୍, ଏଇଟା ତ ଆମର୍ ଗାଁ ଝିଟା, କିଏ ବେ ତୁଇ? ମୁଇଁ କହେଲି, ମୁଇଁ ଆର୍ ନାମ୍ କହୁଛେଁ ନି ସାର୍, ନାମ୍ କହେଲି ନି। ଯାହା ବି ହଉ କହିନି, ତୁଇ ଏ ଆମର୍ ଗାଁର୍ ଝିଟାକେ ନେଇ ପାଳଉଛେ, ମାର ତାକେ। ଭାଇରେ, ତାପରେ କି ପିଟା ପିଟନେ, ବିନା ସରଫ ସାବୁନରେ ଧୋଇ ପକେଇନେ, ଯେ ପାରଲା ସେ ଆସି ହାତ ସଫା କଲା। ରିସେଣ୍ଟ ଶନିବାରଟା ଯାଇଥିଲା ସାରସ୍କଣା ହାଟଟାକେ, ଯେନ୍ ଦାଁତ କାଠି ଫ୍ରେଶ୍ କିଣି ଆଣିଥିଲେ। ଗାଦି ନେଇ ଚଲିଗଲେ, ବାଇଁରୁ ମାରଲେ, ଡାଇଁରୁ ମାରଲେ, ଆଗରୁ ମାରଲେ, ପଛରୁ ମାରଲେ, ପଛଟାରେ ବେଡ଼େ ମାରିଛି। ଏତେ ମାରନି ଓଦର ଚନିଆ ଗାକେ। ମୁଇଁ କହୁଛେଁ ଗୋ, ମୋର୍ ଭୁଲ୍ ହେଇଯାଇଛେ, ମୋର୍ କି ଏକଲାର୍ ଭୁଲ୍ ହେଇଛେ, ସେ କହିଥିଲା ବୋଲି ମୁଇଁ ଆଇଲି। ଯେତେବେଳେ ତାକେ ପଚରନେ, ଇ ଲୋ, ତୁଇ ୟା ସାଙ୍ଗରେ ହଉଛି ତ? ଫେର୍ ନଜା ଛାଡ଼ି କହିଲା, ଏଇ ମକେ ଉସ୍କେଇଛି, ଏଇ ମକେ ଶିଖେଇଛି। ଭାଇରେ, କି ମାଡ଼! ଗୁଟେ ବି ମାଡ଼ ଚାରଣି ଆଟଣି ବି ରଖଲେନି, ଖାଲି ଖୁନ୍ଦି ନେଇ ଚଲିଗଲେ। ମୁଇଁ କହିଲି, ଦେଖି ନେବି ବେ ଅଦର ଛନିଆ ତୋକେ, ତୁଇ ଆଇବେ ଚକକେ। ତୁଇ ମକେ ଚିହ୍ନିନି, ମରେଇଦେବି। ଆକ୍ଚୁଆଲି ଭୁଲଟା ମୋର୍। ଟ୍ରାକ୍ଟର ନେଇକି ଚୋର୍ କରତେ ଯାଇ ଚୋର୍। ଯା ହେଲା ହେଲା, ଏ ଜୀବନେ ଆର୍ ସେ ଭୁଲ ହବ କି ନି। ହେ ଯାଉ, ମୁଇଁ ଆର ପଟେ ଏନା ସାଇକେଲ ନେଇକିରି ଯିବି। ସାଇକେଲ ନେଇକିରି ଏ ଭୁଲ ଆର୍ କରବି? ସାଇକେଲେ ପମ୍ପ ନାଇଁ ତ, ମୁଇଁ ଠେଲି ଠେଲି ନେବି, ଠେଲି ଠେଲି ଆଇବି ତାକେ ବସେଇକିରି। କିନ୍ତୁ ପଟେଇବି ଆହୁରି ଯାଉ ସେ।